ନମସ୍କାର, ଜୁହାର, ଜୟ ମା ସମଲେଇ। ଆମର୍ କିଛି କାମରେ ଆମେ ବାହାରିଛୁ ପାଞ୍ଚ ଜଣ ଭୁବନେଶ୍ୱର। ଅଲରେଡି ବସ୍ ଲାଗି ଯାଇଥିସି ନ, ତିଲୋତ୍ତମା ବସ୍। ଆମେ ଆସିକିନା ପହଞ୍ଚିଛୁ ବସ୍ ଷ୍ଟପ୍ ପାଖକେ। ଆର୍ ଆମର୍ ଲାଗି ଗୁଟେ ସରପ୍ରାଇଜ ଥିସି ଭିତରେ, ଯେହେତୁ ଆମେ ମାନେ ସକ୍ ହେଇଯାଏସୁଁ ସମସ୍ତେ। ଭିତରକେ ଯେତେବେଲେ ଯାଏସୁଁ, ଆମେ ଦେଖସୁଁ ଆମର୍ ଏକ୍ସପର୍ଟ ମ୍ୟାଡମ୍ ବସିଥିସନ୍ ସେନ, ଆଉ ସେ ବି ଯାଉଥିସନ୍ ତାଙ୍କର୍ ଘରକେ। ଆମର୍ ମ୍ୟାଡମ୍ ଦେଖିକିନା ଚମକି ପଡ଼ସନ୍, "ଇବା ତମେ ମାନେ କାହିଁ ଯାଉଛ?" ବୋଲସନ୍ ଯେ ଆମେ କହେସୁଁ, "ଭୁବନେଶ୍ୱର ଯାଉଛୁ ମ୍ୟାଡମ୍" ବୋଲିକିନା। ଆଉ ମ୍ୟାଡମ୍ ବହୁତ ଖୁସ୍ ହେସନ୍ ଯେ ଯାହା ହଉ ଆସିଗଲ, ଆମେ ମିଶିକିନା ଯିମା ବୋଲିକିନା। କିନ୍ତୁ ଭାଗ୍ୟ ଖରାପ ଥିସି ଆମର୍ ଯେ ବସ୍ର ଏସି ନେଇ ଚାଲୁଥାଏ, ତ ବହୁତ ଟାଇମ୍ ତକ୍ ଆମେ ବସି ଦେଖସୁଁ। କଣ୍ଡକ୍ଟର ଭାଇ ଆସିକିନା ସବୁ ଖୋଲି ବସନ୍ କାଞ୍ଚ ମାନେ ତିଲୋତ୍ତମା ବସ୍ର। ସୋ ଆମେ ଉତରି ଯାଏସୁଁ, ଦିଲଦାର ବସ୍କେ ଫୋନ୍ କରିଦେସୁଁ ଆର୍ ଆମେ ଉତରି ଯାଏସୁଁ ବେଲଗାଁରେ। ଉତରି ତ ଯାଏସୁଁ ବେଲଗାଁରେ, ହେଲେ ଆମର୍ ବସ୍ ଅଛେ 9:30 ବଜେ, ତ ଆମେ କର୍ମୁ କାଣା? ତ ଆମେ ଢାବାକେ ପଲେଇ ଯାଏସୁଁ ଖାନା ପିନା ଖାଇବାର୍ ଲାଗି। ଯେହେତୁ 7 ବାଜିଥିସି, ଆମେ ପହଞ୍ଚି ଯାଏସୁଁ ବେଲଗାଁର ନ୍ୟୁ ଢାବାକେ। ଆଉ ବେଲଗାଁର ନ୍ୟୁ ଢାବାକେ ପହଞ୍ଚିଲା ପରେ, ବାକି ଜିନିଷ୍ ଅର୍ଡର କଲା ପରେ ଦେଖସୁଁ ଯେ ତାକର୍ ଷ୍ଟାଫ୍ ମାନେ ଆସୁଥିସନ୍। ଯେହେତୁ 7 ବାଜିଥିସି, ତ ଆମକୁ ଟିକେ ୱେଟ୍ କରବାର୍ ଲାଗି ପଡ଼ସି। ଆମେ ହେନେ ଅଟକି ଯାଏସୁଁ 9:30 ବଜେ ତକ୍, ଯେହେତୁ ଆମର୍ ବସ୍ ଅଛେ 9:30 ବଜେ। ଖାନା ଖାଇକିନା ଆମେ ବାହାରି ଯାଏସୁଁ ସେନୁ। ଦାଦା ହଉଛନ୍ ଢାବାର ଓନର ଆଏ। ତାଙ୍କର୍ ବିହେଭିୟର ବହୁତ ଭଲ୍, ବହୁତ ବଢ଼ିଆ କଥାବାର୍ତ୍ତା ହେସନ୍, ବହୁତ ମିକ୍ସିଂ ନେଚର ଅଛେ। ଆଉ କଲାକାର ମାନେ ବୋଲିକିନା ଜାନଲେ ତ ବହୁତ ଖୁସ୍ ହେସନ୍ ଦାଦା, ଯେହେତୁ ଦାଦା ବି ଜଣେ କଲାକାର ଆଏ। ଆମେ ଅର୍ଡର କରିଥିସୁଁ ମସରୁମ ଚିଲ୍ଲି, ପନିର ଚିଲ୍ଲି, ଚିକେନ ପୁଡ଼ା, ଡାଲ ଫ୍ରାଏ, ଆଉ ନାନ୍, ଆଉ ମସଲା ପାପଡ଼। ତାକର୍ ରାନ୍ଧବାର୍ ଜାଗା ମାନେ ବହୁତ ସାଫ ସୁତରା ଥିସି ପୁରା। ବହୁତ ଢାବା ଦେଖିଛେଁ ମୁଇଁ, ବହୁତ ଅସନା ହେଇକରି ପଡ଼ିଥିସି, କିନ୍ତୁ ଇନେ ବହୁତ ସାଫ ସୁତରା ଥିସି, ବହୁତ ଭଲ୍ ସେ ରଖା ହେଇଥିସି ସାମାନ ମାନେ, ଢାପି ଢୁପା କିନା ବହୁତ ବଢ଼ିଆ ସେ ରଖିଥିସନ୍। ଆମର୍ ଲାଗି ନାନ୍ ବି ବନା ହଉଥିସି, ଆଉ ମସରୁମ ଚିଲ୍ଲି ବି ଆମରଟା ରେଡି ହେଇଯାଇଥିସି। ତ ଦାଦା ଟିକେ ଆଏସନ୍ ଆର୍ ସୌରଭ ସାଙ୍ଗେ କଥା ହଉଥିସନ୍ ଟିକେ। ଢାବାର ଓନର ଯେନ୍ ଅଛନ୍ ଦାଦା, ଆମର୍ ସାଙ୍ଗେ ବସିକିନା ସୁପ୍ ପିସନ୍ ଆଉ କିଛି ଖାଏସନ୍ ବି ସାଙ୍ଗେ, ବହୁତ ଖୁସି ଲାଗ୍ସି। ତାଙ୍କର୍ ବିହେଭିୟର ଆକ୍ଚୁଆଲି ବହୁତ ଭଲ୍ ଆଏ। ଖାନା ପିନା କରଲା ଭିତରେ ହିଁ ଆମର୍ ବସ୍ ଆସି ଯାଏସି। ହଡ଼ବଡ଼ିରେ ମୁଇଁ ସୁଟିଂ ବି କରି ନାଇଁ ପାରେ, ପହଞ୍ଚି ଯାଏସୁଁ ଆମେ ଭୁବନେଶ୍ୱର। ଫଟାଫଟ ଆମେ ଗଧା ଫଧା କରିକିନା ବାହାରି ଯାଏସୁଁ ଲିଙ୍ଗରାଜ ମନ୍ଦିର। ଲିଙ୍ଗରାଜ ମନ୍ଦିରରୁ ଆମେ ଫେର୍ ବାହାରମୁ ଅଫିସକେ, ଯେହେତୁ ଟାଇମ୍ ବହୁତ ଆମର୍ ପାଖେ ଥିସି, ଆଉ ହେଥିର୍ ଲାଗି ଆମେ ଆର୍ଲିୟର ପହଞ୍ଚି ଥିସୁଁ। ତ ହେଥିର୍ ଲାଗି ଆମେ ଭାବସୁଁ ଲିଙ୍ଗରାଜ ମନ୍ଦିର ପହଲା ଯିମା, ଆଉ ତାରପରେ ଆମେ ଅଫିସକେ ଯିମା ବୋଲିକିନା। ମନ୍ଦିର ଦର୍ଶନ ବି ବହୁତ ବଢ଼ିଆ ସେ ହେଇଯାଏସି, ଆଉ ଅଫିସ କାମ ବି ଆମର୍ ବହୁତ ଭଲ୍ ସେ ହେଇଯାଏସି। ଅଫିସ କାମ ଯେତେବେଲେ ଆମର୍ ସରଲା ପରେ ଆମେ ଭାବସୁଁ କରମୁ କାଣା, ତ ରଥଯାତ୍ରା ହଉଛେ, ସମସ୍ତେ ଡିସାଇଡ୍ କରସୁଁ ଆଉ ବସ୍ରେ ବସି ଯାଏସୁଁ। ବସ୍ରେ ବସଲା ପରେ ପହଞ୍ଚି ଯାଏସୁଁ ଆମେ ପୁରୀ। ପୁରୀ ପହଞ୍ଚିଲା ପରେ ମନଟା ବହୁତ ଖୁସ୍ ଲାଗ୍ସି, ଯେହେତୁ ରଥଯାତ୍ରା ହଉଥିସି ଆଉ ବହୁତ ଭିଡ଼ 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 ଲାଗୁଥିସି। ଆଉ ଆମକୁ ବହୁତ ଦୂରରେ ଅଟକେଇ ଦେସନ୍, ଆମେ ଫେର୍ ଗୁଟେ ଅଟୋରେ ବସିକିନା ପହଞ୍ଚି ଯାଏସୁଁ ବଡ଼ଦାଣ୍ଡ ପାଖ୍କେ। ଫାର୍ଷ୍ଟ ଟାଇମ୍ ଲାଗି ଆମେ ଯାଇଥିଲୁ ରଥଯାତ୍ରା ବେଲେ ପୁରୀକେ, ଆଉ ହେଥିର୍ ଲାଗି ମନ୍ ବହୁତ ଖୁସ୍ ଲାଗୁଥିସି, ଯେହେତୁ ଆମର୍ ସାମ୍ନାରେ ଥିସି ତିନ୍ ତିନ୍ଟା ରଥ, ଆଉ ମନ୍ ବହୁତ କାନ୍ଦି ବି ଲାଗୁଥିସି। ନିଜକେ ବହୁତ ପ୍ରାଉଡ୍ ଲାଗ୍ସି ଯେ ମୁଇଁ ଓଡ଼ିଆ ବୋଲିକିନା, ଯେହେତୁ ମୁଇଁ ଚାର୍ ଧାମ୍ ଭିତରୁ ଗୁଟେ ଧାମ୍ ଭିତରେ ରହୁଛେଁ। ଆଉ ଏତ୍କି ଖୁସ୍ ଲାଗ୍ସି ଯେ ସେଟା ଓଡ଼ିଆ ଗୁଟେ ଏକା ଫିଲ୍ କରିପାରବା, ଆପଣମାନେ ବହୁତ ଭଲ୍ ଭାବେ ଜାନିଛନ୍। ଆମେ ସବୁ ବୁଲାବୁଲି କଲା ପରେ ଆମର୍ ଟ୍ରେନ୍ ଥିସି ପୁରୀରୁ ହିଁ 7 ବଜେ। ଆମେ ପଲାସୁଁ ଟ୍ରେନ୍ ଷ୍ଟେସନ୍କେ ଆଉ ଆମେ ୱେଟ୍ କରିଥିସୁଁ ଆମର୍ ଟ୍ରେନ୍ର। ଭିଡିଓକେ ଲାଷ୍ଟ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।